ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ହି ବଢ଼ିଆରେ ଥିବେ। ମୁଇଁ ବି ଭଲ୍ ଅଛେଁ। ତ ଚାଲୁନ୍, ଆଜିର ନ୍ୟୁ ଫ୍ରେଶ୍ ଭ୍ଲଗ୍‌କେ ଷ୍ଟାର୍ଟ କର୍ମା। ଇଟା ଗାଧି ଗୁଧା ସାରି କରି ଇଟା କପଡ଼ା ଶୁଖେଇ ଆସିଛେଁ ଛାତ ଉପରକେ। ତାରପରେ ଇଟା କପଡ଼ା କୁପଡ଼ି ଶୁଖେଇ କରି ଟିକେ ବୁଲାବୁଲି କରୁଛେଁ। ଏନ୍ତା ଟିକେ ଆସିକରି 2-4 ମିନିଟ୍ ବୁଲବ ବେଲେ କିନି ପୁରା ମାଇଣ୍ଡଟା ପୁରା ଫ୍ରେଶ୍ ଲାଗ୍ସି। ଏ ଛାତ ଉପରେ ଇଟା କେତେଟା ଗଛ୍ ଲଗେଇଥିନୁ ଏଥର, ତ ଇଟା ଦେଖୁନ୍, କରଲା ଗଛରେ ମାତ୍ର ଗୁଟେ କରଲା ଫଲିଛି। ଆଉ ଇଟା କାଣା ଯେ କିଜାନେ, ଜହ୍ନି ଗଛ୍ ଜଗେଇଥିନୁ, ଏନ୍ତା ହେଇଯାଇଛି। ଆଉ ଇଟା କାକେର୍, ଏନ୍ତା ସବୁ ଗଛ୍ କିନି ବେକାର୍ ହେଇଗଲା। କେନ୍ତି ଗୁଟେ କାଣା ଗୁଟେ ଫଲି କରି ସବୁ ଏନ୍ତା ଗଛ୍ ମରି ଯାଉଛି, କେଁ କରବୁ ହେଲେ? ତ ଦେଖୁନ୍ ସାଙ୍ଗମାନେ, ଇଟା ଉପରକେ ଟିକେ ବୁଲି ବୁଲି ଆସଲି। ତ ଇହାଦେ ପୂଜା ପୂଜି ସାରି କରି କପଡ଼ା ଶୁଖେଇ ଆସିଥିଲି। ତ ଛାତ ଉପରେ ବହୁତ ହି ବଢ଼ିଆ ଲାଗୁଛି, ଯିବାର୍ ଲାଗି ଇଚ୍ଛା ହି ନି ଲାଗ୍ବାର୍। ତ ସେଥିର୍ଲାଗି ଟିକେ ଇଟା ବୁଲୁଛେଁ, ବୁଲାବୁଲି ଟିକେ କରୁଛେଁ। ଆରୁ ଆପଣମାନକେ ଯଦି ମୋର୍ ଭିଡିଓଟା ଭଲ୍ ଲାଗଲା ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଜି ଦିନ ସାରା କାଣା କାଣା ଆକ୍ଟିଭିଟିଜ୍ କରୁଛେଁ ଯେ ସବୁ ଆପଣମାନକେ ଦେଖାମି। ତ ଭିଡିଓକେ ଲାଷ୍ଟ ତକ୍ ଦେଖବ। ଇଟା କେତେ ଦିନ ହେଲାନ ମୁଇଁ ଭିଡିଓ ବନେଇ ହିଁ ନି ପାରବାର୍, ହେନ୍ତା କିଛି କାରଣର ଲାଗି। ତ ଆପଣମାନକେ ଫିର୍ କେଭେ ସେୟାର କରମି କେଁଥିର ଲାଗି ଭିଡିଓ ନି ବନାବାର୍ ଯେ। ତ ଇଟା ତଲକେ ଯାଏସିଁ, ଫିର୍ ନାସ୍ତା କାଣା ବନାମି ଯେ ଆପଣମାନକେ ଦେଖାମି। ତ ଇଟା ନାସ୍ତାରେ ଆଜି ବନାମି ମନଭୋଗ। ଆପଣମାନେ କାଣା କହେସନ୍ ଯେ କିଜାନି, ଅଟା ଉଖମା କାଣା କାଣା କହୁଥିବେ କେତେ ଲୋକ୍। ଆମେ ମନଭୋଗ କହେସୁଁ। ତ ଆଜି ମନଭୋଗ ବନାମି। ତ ଇଟା ଅଟା ତେଲ୍ ଦେଇଦେନେ ଅଟାକେ ଟିକେ ଭାଜି ନେମି, ଭଲସେ ଟିକେ ଲାଲ୍ କରି ଭାଜି ନେମି। ଟିକେ କମ୍ ହେବା ଏନ୍ତା ଲାଗଲା ଯେ ଇଟା ଆଉ ଟିକେ ଅଟା ଦେଇଦେଲି। ତ ଏନ୍ତା ଇଟା କିନି ଘାଟୁଥିଲେ ନ ଯାକର ହେସି, ନାଇଁ ହେଲେ କିନି ଏନ୍ତା ପୁଡ଼ି ଯାଏସି। ଦେଖୁନ୍, ଇଟା ହେଇଗଲାନ। ଏଥି ଟିକେ ଇଟା ଚିନି ଟିକେ ଦେଇଦେମି। ତାରପରେ ପାଏନ୍ ଟିକେ ଦେଇଦେମି। ପାଏନ୍ ଏନ୍ତା ଟିକେ ଟିକେ କରି ଏନ୍ତା ଦେଲେ ଭଲ୍ ହେସି, ଆଉ ପାରିକି ଦେଇଦେବ ବେଲେ କିନି ପୁରା ଏନ୍ତା ଢେଣା ହେଇଯାଏସି। ତ ହେଥିର୍ ଲାଗି କିନି ଟିକେ ଟିକେ କରି ଦେଇଦେଲେ ଭଲ୍ ହେସି। ଆଉ ବେଶୀ ବି ପେଚେର୍ କଲେ କିନି ଭଲ୍ ଏକା ନାଇଁ ଲାଗେ, ଏନ୍ତା ସୁଖା ସୁଖା ଟାଇପ୍‌ର ଥିଲେ ଭଲ୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ଏଇଟା ଟିକେ ଟିକେ କରି ପାଏନ୍ ଦେଇ ଦଉଛେଁ। ଏଇଟା ତାରପରେ ଏଇଟା ନାସ୍ତା କରମୁ ଇହାଦେ। ତ ଏଇଟା ଟାଇମ୍ ହେଇଥିଲାନ 9:30, ତ ଲେଟ୍ ହେଇଯାଇଥିଲାନ। ଦୁକାନର ଲାଗି ଏନ୍ତା ଏକା ହେସି, କେତେବେଲେ ବି ଟାଇମ୍‌ରେ ଆମେ ଖାଇ ନାଇଁ ପାରୁଁ। ଯେତେବେଲେ ଖାଏମୁ ବେଲେ କିନି ଏନ୍ତା କଷ୍ଟମର ଗୁଟେ ପଲେଇ ଆସବେ। ଏଇଟା ତାଙ୍କର୍ ଖାଇବାର୍ ମନ୍ ନି ଥାଇନ୍ ବେଶୀ, ତ ଦେଇ ଦଉଥିନି ଯେ ଏଇଟା ରିସ୍ମି ହଉଛନ୍। ତ ଦେଖୁନ୍, ଆମେ କେନ୍ତା ହସି ହସି ଝଗଡ଼ା ଲାଗୁଛୁଁ। ଏନ୍ତା ସବୁବେଲେ ଚାଲିଥିସି ନ ଯେତେବେଲେ ଦେଖ। ନାସ୍ତା କରି ସାରିଲା ପରେ ତାରପରେ ଏଇଟା ରନ୍ଧା ବଢ଼ା ଷ୍ଟାର୍ଟ କରମି। ତ ଚାଲୁନ୍ ଦେଖାମି କାଣା କାଣା କରମି ଯେ। ତ ଏଇଟା ଡାଲମା ଟିକେ ବନାବାର୍ ଲାଗି ଆଲୁ, ବେଗନ୍ ଆଉ ଟମାଟରକେ କାଟି ନଉଛେଁ। ଆଜି ଟିକେ ଡାଲମା ଟିକେ ବନାମି ବୋଲି ଭାବୁଛେଁ, ବହୁତ ଦିନୁ ନି ବନାବାର୍। ସେ କିଛି ନି ଦିଆନ, ସାଧା ଏନ୍ତା ଦେଇଦେମି ଆରୁ କରିଦେମି। ସବୁକେ ଏନ୍ତା ଛୋଟ୍ ଛୋଟ୍ କରି କାଟିନେମି। ବେଶୀ ବଡ଼୍ ବଡ଼୍ କଲେ ବି ଭଲ୍ ନାଇଁ ହୁଏ, ଟିକେ ଛୋଟ୍ ସାଇଜ୍‌ରେ କାଟ୍‌ଲେ ଟିକେ ଭଲ୍ ହେସି। ଏଇଟା ସବୁକେ ହେତ୍‌କେ ଟିକେ ଭଲ୍‌ସେ ଧୁଇ ନେଲି। ସିଆଡ଼େ ଫିର୍ ଇଟା ଭାତ୍ ହେଇଯାଇଥିଲାନ, ତ ଭାତ୍‌କେ ଟିକେ ଇଟା ଫିର୍ ଗାଲି ନେଲି। ଏନ୍ତା ଭାତ୍‌କେ ଛାନି ନେସିନ, ନି ଗାଲେ, ଛାନି ଦେଲେ ଟିକେ ଭଲ୍ ହେସି। ତାର୍ ପରେ ଇଟା ଆଲୁ କୁନ୍ଦୁରୁ ଭାଜ୍‌ମି, ତ ଇଟା ଆଲୁ କୁନ୍ଦୁରୁକେ କାଟି ନେମି ଇହାଦେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିନେବେ। ବାଏ।